ଜୁହାର, ଜୟ ମା ସମଲେଇ। ମୁଇଁ ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ମିନି ବ୍ଲଗ୍‌କେ। ତ ବହୁତ ଦିନ ପରେ ଭିଡ଼ିଓ ଗୁଟେ ଆସୁଛେ, କାଏଁଯେ କି ମୋର୍ ଏକ୍ଜାମ୍ ଚାଲୁଥିଲା। ତ ଇଟା ଥିଲା ଶ୍ରାବଣ ମାସର ସେକେଣ୍ଡ ପାଲିର ସୋମବାର। ଫାର୍ଷ୍ଟ ପାଲିରେ ତ ଆମର୍ ଏକ୍ଜାମ୍ ହଉଥିଲା, ହେଥିର୍ଲାଗି ମୁଇଁ ମନ୍ଦିର୍ ଆସି ନାଇଁ ପାରି, ହେଥିର୍ଲାଗି ସେକେଣ୍ଡ ପାଲିରେ ଆସିଛୁଁ ମନ୍ଦିର୍। ତ ବାହାରେ ଯେତେ ଭିଡ଼୍ ଦେଖୁଥିଲୁଁ, ତ ଭିତରେ ବହୁତ କମ୍ ଭିଡ଼୍ ଥିଲେ। ଇନୁ ମୁଇଁ ପୂଜା ପୂଜି ଟିକେ କରିଦେସିଁ, ଦୀପ ଲଗେଇଦେସିଁ, ଆଉ ତାର୍ ପରେ ମନ୍ଦିର୍ ଭିତରକେ ଯାଏସୁଁ। ଆଉ ତାର୍ ପରେ ସାଇଡ୍ ଆଡ଼େ ଦେଖୁନ୍, କେତେ ବଢ଼ିଆ ମୂର୍ତ୍ତି ମାନେ ବନେଇଛନ୍ ଯେ, ସବୁ ଦେଖିକିରି ତ ଦିଲ୍ ଖୁସ୍ ହେଇଯାଏସି। ଆଉ ଆପଣମାନେ ବି ଇ ମନ୍ଦିର୍‌କେ ଆସିଛନ୍ କେଁ, କମେଣ୍ଟ କରବେ। ତ ଇଟା ନୂଆ ହିସାବେ ବି ଗୁଟେ ମନ୍ଦିର୍ ପଛଆଡ଼େ ବନା ହେଇଛେ, ରାମଚଣ୍ଡୀ ମନ୍ଦିର୍, ଯେନୁ ମା'ର୍ ମୂର୍ତ୍ତି ଆପଣମାନେ ଦେଖଲେ ଦେଖୁଥା ବାଗି ଲାଗ୍‌ବା। ଏତେ ସୁନ୍ଦର୍, ଏତେ ସୁନ୍ଦର୍ ଯେ ମୁଇଁ କହି ବି ନାଇଁ ପାରେ। ଆପଣମାନେ ନିଜେ ଦେଖି ପକଉନ୍। ମନ୍ଦିର୍ ପଛଆଡ଼େ ଗୁଟେ ଛୋଟ୍ ପାର୍କ ଅଛେ, ଯେନୁ ଛୁଆମାନେ ଆସିକିରି ଖେଲସନ୍। ତ ଇଟା ଦେଖୁନ୍, ମନ୍ଦିର୍ କେତେ ବଢ଼ିଆ ଦିଶୁଛେ ଯେ। ତାର୍ ପରେ ସାଇଡ୍ ଆଡ଼େ ବି ଗୁଟେ ମଣ୍ଡଲି ବାଗି ବନା ହେଇଛେ ଯେନ୍, ସେନୁ ହେସି ନାମ ଯଜ୍ଞ, ଆଉ ଇନୁ ରାଧାକୃଷ୍ଣଙ୍କୁ ପୂଜା କରାହେସି। ତ ବାହାରେ ଚାଲିଥିସି ଭଜନ ସମାରୋହ, ତାର୍ ପରେ ଆମେ ବାହାରି ଯାଏସୁଁ ଘର୍। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବାର୍‌କେ ନାଇଁ ଭୁଲବେ। ଫେର୍ ଦେଖା ହେମା ଆଉ ଗୁଟେ ନୂଆ ଭିଡ଼ିଓରେ। ବାଏ।